ହେଲୋ ମୋର୍ ସବୁ ୟୁଟ୍ୟୁବ୍‌ର ଭାଇ ବହେନ୍ ମାନଙ୍କୁ, ମୁଇଁ ସଙ୍ଗୀତା ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଶିବ୍ ସଞ୍ଜୁ ବ୍ଲଗ୍‌କେ ସ୍ୱାଗତ କରୁଛେଁ। ଆଜିର ଇ ଭିଡ଼ିଓରେ ଆମେ ଦେଖମା ଏନ୍ତା କଲେକ୍ସନ୍ ମାନେ ଯେ ପୁରା ଦିଲ୍ ଖୁସ୍ କଲେକ୍ସନ୍ ମାନେ, ଯେନ୍ଟା କି ଆମର୍ ଷ୍ଟାର ସପ୍‌ଟା ସମ୍ବଲପୁରୀ ଶାଢ଼ୀରୁ ନେଇକି ବହୁତ କମ୍ କମ୍ ଦାମର ସମ୍ବଲପୁରୀ ଶାଢ଼ୀ ଦେଖମା। ତାର୍ ସାଙ୍ଗେ ପ୍ଲସ୍ ଦେଖମା ଆମେ ଏକ୍ ଫୁଲିଆ ସମ୍ବଲପୁରୀ ମିକ୍ସ ପାଟ ଆଉ ବାନ୍ଧ, ମାନେ ଫୁଲ୍ ବଡି ବାନ୍ଧ ପାଟ, ଆଉ ବି ବଢ଼ିଆ ବଢ଼ିଆ କଲେକ୍ସନ୍, ଡବଲ୍ ବର୍ଡର ସମ୍ବଲପୁରୀ ଶାଢ଼ୀ ଆଉ ସୁନ୍ଦର ସୁନ୍ଦର ବକ୍ସ ସପ୍‌ଟା ସମ୍ବଲପୁରୀ ଶାଢ଼ୀ, ଆମର୍ ବଙ୍କେଇ ସମ୍ବଲପୁରୀ ମିକ୍ସ ପାଟ ଦେଖମା। ତ ଚାଲୁନ୍ ଯିମା, ଆଜିର ଇ ଭିଡ଼ିଓଟା ଷ୍ଟାର୍ଟ କର୍ମା। ଆଉ ଯେନ୍ ମାନେ ବି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନୂଆ ଆସିଛନ୍, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଆଉ ଯେନ୍ ମାନଙ୍କୁ ବି ଶାଢ଼ୀ ଅର୍ଡ଼ର କରବାର୍ ଅଛେ ୟା ପ୍ରାଇସ୍ ଜାନବାର୍ କେ ଅଛେ, ମୁଇଁ ମୋର୍ ହ୍ୱାଟ୍ସଅପ୍ ନମ୍ବର, କଣ୍ଟାକ୍ଟ ନମ୍ବର ଦୁହି ନମ୍ବର ସ୍କ୍ରିନ୍‌ରେ ଶୋ କରିଦେଇଛେଁ। ସେଥିରେ ଆପଣମାନେ ସ୍କ୍ରିନସଟ୍ ଦେଇକି ପ୍ରାଇସ୍‌ଟା ଜାନି ପାରବେ ଆଉ ଶାଢ଼ୀ ବି ବୁକ୍ କରି ପାରବେ। ତ ଚାଲୁନ୍, ଆଉ ଡେରି କାଁ ହେଲା ଯେ କର୍ମା। ଦେଖୁନ୍, ଏଇଟା ଗୁଟେ ସପ୍‌ଟା ଡିଜାଇନ୍ ଉପରେ, ଲାଇନିଂ ସପ୍‌ଟା ଉପରେ ଆସିଯିବା। ଆଉ ବାନ୍ଧ କାମ ଉପରେ ଦେଖୁନ୍, ବ୍ଲୁ କଲର୍ ଉପରେ ଆଉ ରେଡ୍ କଲର୍, ଏଇଟା ଗୁଟେ ପାଟଲି ଡିଜାଇନ୍‌ର ସମ୍ବଲପୁରୀ ପିଓର କଟନ୍ ଶାଢ଼ୀଟେ। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍‌ଟେ। ଏଥିରେ ବ୍ଲାଉଜ୍ ପିସ୍ ଆପଣମାନେ ରେଡ୍ କଲର୍‌ରେ ପାଇଯିବେ। ଦେଖୁନ୍, ବହୁତ ବଢ଼ିଆ କଲେକ୍ସନ୍‌ଟେ, କେତେ ୟୁନିକ୍ କଲେକ୍ସନ୍‌ଟେ। ଦେଖୁନ୍, ବହୁତ ବଢ଼ିଆ ଲାଗଲା ଇ କଲେକ୍ସନ୍‌ଟା ବି। ଆପଣମାନଙ୍କୁ କେନ୍ତା ଲାଗଲା ଇ କମେଣ୍ଟରେ ସିଓର ଜନାବେ। ଆଉ ଯେନ୍ ମାନେ ବି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନୂଆ ଦେଖୁଛନ୍, ନୂଆ ଆସିଛନ୍, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ କଲେକ୍ସନ୍ ମାନେ ବି, ପୁରା ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ଆଜିର କଲେକ୍ସନ୍ ମାନେ ଦେଖମା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ କଲେକ୍ସନ୍‌ଟା ବି, ପୁରା ୟୁନିକ୍ କଲେକ୍ସନ୍‌ଟେ, ବହୁତ ସୁନ୍ଦର କଲେକ୍ସନ୍‌ଟେ। ଦେଖୁନ୍, ଇଟା ଗୁଟେ ବି ଦେଖୁନ୍, ପୁରା ନୂଆ କଲେକ୍ସନ୍‌ଟେ, ପୁରା ବଢ଼ିଆ ଲାଗୁଛେ, ମାନେ ଫୁଲ୍ ବର୍ଡର ପାଇଯିବେ ଏଇଥିରେ। ଆଉ ମେରୁନ୍ କଲର୍ ଉପରେ ତାର୍ ବର୍ଡର ଆଉ ଆଞ୍ଚଲ ଆଉ ବ୍ଲାଉଜ୍ ପିସ୍‌ଟା ବି ଆପଣମାନଙ୍କୁ ମେରୁନ୍ କଲର୍ ହିଁ ମିଲିଯିବା। ଏଇଟା ଦେଖୁନ୍, ତାର୍ ବଡିର କାମ୍ ଏ, କେତେ ବଢ଼ିଆ କାମ୍ ହେଇଛେ ଦେଖୁନ୍, ପୁରା ବାନ୍ଧ କାମ୍ ଉପରେ। ଆଉ ଏଇଟା ତାର୍ ଆଞ୍ଚଲ ଏ, ଆଞ୍ଚଲର ଆଉ ଏଇଟା ତାର୍ ବ୍ଲାଉଜ୍ ପିସ୍ ରହେବା ମେରୁନ୍ କଲର୍ ଉପରେ। ବହୁତ ବଢ଼ିଆ କଲେକ୍ସନ୍‌ଟେ। ତାର୍ ଫୁଲ୍ ବଡି ଦେଖୁନ୍, ପୁରା ବହୁତ ସୁନ୍ଦର ଲାଗୁଛେ, ପୁରା ବଢ଼ିଆ କଲେକ୍ସନ୍‌ଟେ। ସେମାନେ ବକ୍ସ ଭିତରେ ଫୁଲ୍, ମାନେ ଫୁଲ୍ ଡିଜାଇନ୍ ମାନେ ପଡ଼ିଛେ। ଗ୍ରୀନ୍ କଲର୍ ଆଉ ମଠା କଲର୍ ଉପରେ ଆସବା ଇ ସମ୍ବଲପୁରୀ ଶାଢ଼ୀଟା ବି। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଇ କଲେକ୍ସନ୍‌ଟା ବି। ଏଇଟା ତ ଦେଖୁନ୍, ପୁରା ଆଉ ବଢ଼ିଆ କଲେକ୍ସନ୍‌ଟେ, ପୁରା ଷ୍ଟାର ସପ୍‌ଟା ଡିଜାଇନ୍ ଉପରେ ଆଉ ଗୋଟେ ଫୁଲ୍ ସପ୍‌ଟା ଡିଜାଇନ୍ ଉପରେ ଆସିଯିବା ସିକ୍ସ ବର୍ଡର ଉପରେ। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍‌ଟେ, ରେଡ୍ କଲର୍ ଆଉ navy blue colour combination ଉପରେ ଆଇବା, ପୁରା ହାଫ୍ ହାଫ୍ ଡିଜାଇନ୍ ଉପରେ। ଦେଖୁନ୍, ମାଛ ବର୍ଡର ବି ପାଇଯିବେ ଆପଣମାନେ ଏଇଥିରେ। କେତେ ବଢ଼ିଆ ଲାଗୁଛେ କଲେକ୍ସନ୍‌ଟା ବି। ଦେଖୁନ୍, ପୁରା ମୟୂର ଆଞ୍ଚଲ ପାଇଯିବେ ଏଇଥିରେ, ଫୁଲ୍ ମୟୂର ଆଞ୍ଚଲ। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ୟୁନିକ୍ ୟୁନିକ୍ କଲେକ୍ସନ୍ ମାନେ ଆସିଛେ। ଭିଡ଼ିଓଟା ଆପଣମାନେ ସମସ୍ତେ ଆରମ୍ଭରୁ ଲାଷ୍ଟ ତକ୍ ଜୁଡ଼ି ରହିବେ, ତ ଜାନିପାରିବେ ଯେ ଆଜିର କଲେକ୍ସନ୍‌ଟା କେତେ ଖାସ୍ କଲେକ୍ସନ୍ ମାନେ ଯେ। ଦେଖୁନ୍, ପୁରା ଫିନିସିଂ କାମ ହେଇଛେ, ବାନ୍ଧ କାମ ଉପରେ ଷ୍ଟାର ସପ୍‌ଟା ପାଇଯିବେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଇଟା ଦେଖୁନ୍, ଗୋଟେ ଲୋ ପ୍ରାଇସ୍‌ର ସମ୍ବଲପୁରୀ ଶାଢ଼ୀ, ଆମର ରାମା ଗ୍ରୀନ୍ କଲର୍ ଆଉ red colour combination double colour ଉପରେ ଆସବା, ଯେନ୍ଟା କି ଆମର ମୟୂର ପଙ୍ଖ ଉପରେ ଆଇବା ଫୁଲ୍ ବଡିରେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ କଲେକ୍ସନ୍‌ଟା, ପୁରା ବଢ଼ିଆ କଲେକ୍ସନ୍‌ଟେ। ଏଇଟା ଗୋଟେ ଲୋ ପ୍ରାଇସ୍‌ର ସମ୍ବଲପୁରୀ ଶାଢ଼ୀ। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ୍ କଲର୍ ଉପରେ ଆଉ ନେଭି ବ୍ଲୁ କଲର୍ ଉପରେ ଆଇବା ଇ ସମ୍ବଲପୁରୀ ଶାଢ଼ୀଟା ବି। ଆପଣମାନେ କୋଣାର୍କ ଚକ୍ର ଡିଜାଇନ୍ ତାର୍ ଆଞ୍ଚଲରେ ପାଇଯିବେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଏଇଟା ବି ଗୋଟେ ଲୋ ପ୍ରାଇସ୍‌ର ସମ୍ବଲପୁରୀ ଶାଢ଼ୀ ଏ, ଯେନ୍ଟା କି ଆମର ବହୁତ ବଢ଼ିଆ ବ୍ୟବହାର ଦେବାର୍ ନେବାର୍ ଥୋଇବାର୍ କେ ବହୁତ ସୁନ୍ଦର ହେବା, ବହୁତ ବଢ଼ିଆ ଲାଗ୍ବା, ଯେନ୍ଟା କି ଆମର ଡେଲି ୟୁଜ୍ କରବାର୍ ଲାଗି ବି ବହୁତ ବଢ଼ିଆ ହେଇଛେ। ଏଇଟା ଦେଖୁନ୍, ରେଡ୍ କଲର୍ ଉପରେ ଆଉ ବେବି ପିଙ୍କ କଲର୍ ଉପରେ ଆସିଯିବା ଡବଲ୍ କଲର୍ କମ୍ବିନେସନ୍ ଉପରେ। ଏଇଟା ବି ଗୋଟେ ବଢ଼ିଆ କଲେକ୍ସନ୍‌ଟେ। ଦେଖୁନ୍, ଲୋ ପ୍ରାଇସ୍ ଉପରେ ଆସବା ଇ ସମ୍ବଲପୁରୀ ଶାଢ଼ୀଟା ବି, ବଢ଼ିଆ କଲେକ୍ସନ୍‌ଟେ। ଦେଖୁନ୍, ଏଇଟା ଗୋଟେ ନେଭି ବ୍ଲୁ କଲର୍ ଆଉ ତାର୍ ସାଙ୍ଗେ ଆମେ ଛୋଟ୍ ଛୋଟ୍ କାମ୍ ଯେନ୍ଟା ହେଇଛେ, ଡିଜାଇନର୍ କାମ୍ ମାନେ, ସେଟା ଆମର୍ ରାମା ଗ୍ରୀନ୍‌ରେ ଟିକେ ଟିକେ ପଲେଇ ଆସ୍ବା। ଆଉ ରେଡ୍ କଲର୍‌ରେ ଆପଣମାନେ ତାର୍ ବର୍ଡର ପାଇଯିବେ ଆଉ ମେରୁନ୍ କଲର୍‌ରେ ତାର୍ ଆଞ୍ଚଲ୍ ପାଇଯିବେ। ଏଇଟା ବି ଗୋଟେ ଲୋ ପ୍ରାଇସ୍‌ର ସମ୍ବଲପୁରୀ ଶାଢ଼ୀଟେ। ଏଇଟା ବି ଦେଖୁନ୍, ଗୋଟେ ରେଡ୍ କଲର୍ ଉପରେ ଆଉ ବେବି ପିଙ୍କ କଲର୍ ଉପରେ ଆସ୍ବା। ଆଉ ଏଇଟା ବି ଗୋଟେ ଲୋ ପ୍ରାଇସ୍‌ର ସମ୍ବଲପୁରୀ ଶାଢ଼ୀ। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍‌ଟେ, ପୁରା ବହୁତ ଡେଲି ୟୁଜ୍ କରବାର୍ ଲାଗି ୟା ଦେବାର୍ ଥୋଇବାର୍ ଲାଗି ବହୁତ ବଢ଼ିଆ ହେଇଛେ। ଆଜିର କଲେକ୍ସନ୍ ମାନେ ହଉଛେ ବହୁତ ବଢ଼ିଆ କଲେକ୍ସନ୍। ଦେଖୁନ୍, ଏଇଟା ଗୋଟେ ବି ବହୁତ ସୁନ୍ଦର, ମାନେ ସପ୍‌ଟା ଡିଜାଇନ୍ ଉପରେ ପାଇଯିବେ, ରେଡ୍ କଲର୍ ଉପରେ ଆଉ ସିମେଣ୍ଟ ଲାଇଟ୍ କଲର୍ ଉପରେ ଆସିଯିବା ଇ ସମ୍ବଲପୁରୀ ଶାଢ଼ୀଟା ବି ପିଓର କଟନ୍, ଯେନ୍ଟା କି ଆମର୍ 120 ନମ୍ବର ସୂତାରେ ସବୁ ଶାଢ଼ୀ ବୁନ୍ଦା ହେଇଛେ, ଫିନିସିଂ କାମ୍ ପାଇଯିବେ। ଏଇଟା ଦେଖୁନ୍, ସପ୍‌ଟା ଡିଜାଇନ୍ ଉପରେ ଲାଇନିଂ କାମ୍ ହେଇଛେ। ଆମର୍ ଲାଇଟ୍ ପିଙ୍କ, ମାନେ ବେବି ପିଙ୍କ କଲର୍ ଉପରେ ଆଉ ରେଡ୍ କଲର୍ କମ୍ବିନେସନ୍ ଉପରେ ଆଏବା ଇ ସମ୍ବଲପୁରୀ ଶାଢ଼ୀଟା ବି କେତେ ବଢ଼ିଆ ହେଇଛେ ଦେଖୁନ୍। ପୁରା ଡେଲି ୟୁଜ୍ କରବା, ଏ ପୁରା ଭୁଆସିନିଆ ଶାଢ଼ୀ, ସମ୍ବଲପୁରୀ ଶାଢ଼ୀଟେ ହେଇଛେ। ଲୋ ପ୍ରାଇସ୍‌ରେ ବି ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ଆସିଛେ। ଆପଣମାନଙ୍କୁ କେନ୍ତା ଲାଗଲା ଆଜିର ଇ ଭିଡିଓରେ, କମେଣ୍ଟରେ ସିଓର ଜନାବେ। ଆଉ ଦେଖୁନ୍, ଇଟା ଗୁଟେ କୋଣାର୍କ ଚକ୍ର ମେରୁନ୍ କଲର୍ ଆଉ କୋଣାର୍କ ଚକ୍ର ଡିଜାଇନ୍ କଲର୍ ଉପରେ ମେରୁନ୍ ଆଉ ଗ୍ରୀନ୍ କଲର୍, କଲର୍ କମ୍ବିନେସନ୍ ଉପରେ ଆସିଯିବା। ଇ ସମ୍ବଲପୁରୀ ଶାଢ଼ୀଟା ବି ଲୋ ପ୍ରାଇସ୍‌ର। ଇଟା ବି ଗୁଟେ ଦେଖୁନ୍ ବଢ଼ିଆ କଲେକ୍ସନ୍‌ଟେ ରେଡ୍ କଲର୍ ଉପରେ ଆଉ ଲାଇଟ୍ କଲର୍ ଉପରେ, ସିମେଣ୍ଟ ଲାଇଟ୍ କଲର୍ ଉପରେ ଆସିଯିବା। ଇ ସମ୍ବଲପୁରୀ ଶାଢ଼ୀଟା ବି ଗୁଟେ ଲୋ ପ୍ରାଇସ୍‌ର। ଦେଖୁନ୍ କେତେ ବଢ଼ିଆ କଲେକ୍ସନ୍‌ଟେ, କେତେ ୟୁନିକ୍ କଲେକ୍ସନ୍‌ଟେ, କେତେ ବଢ଼ିଆ ଲାଗୁଛେ ଇ କଲେକ୍ସନ୍‌ଟା ବି। ଦେଖୁନ୍ କେତେ ବଢ଼ିଆ। ଇଟା ତ ଦେଖୁନ୍, ଆଉ ପୁରା ସବଟା ଡିଜାଇନ୍ ପୁରା ଫୁଲ୍ ବଡିରେ ବର୍ଡରରେ ବି ପାଇଯିବେ। ପୁରା ଡବଲ୍ କଲର୍, କଲର୍ କମ୍ବିନେସନ୍ ଉପରେ ହାଫ୍ ହାଫ୍ ଡିଜାଇନ୍ ଆସବା। ଦେଖୁନ୍, ଡବଲ୍ ସବଟା ଉପରେ ଆପଣମାନେ ଲୋ ପ୍ରାଇସ୍‌ରେ ପାଇଯିବେ ଇ ସମ୍ବଲପୁରୀ ଶାଢ଼ୀଟା। ଦେଖୁନ୍, ଆଉ ଯେନ୍‌ମାନେ ବି ପ୍ରାଇସ୍ ଜାନବାର୍‌କେ ଚାହେଁବେ, ମତେ ଶାଢ଼ୀର ସ୍କ୍ରିନସଟ୍ ଦେଇକି ପ୍ରାଇସ୍‌ଟା ଜାନି ପାରବେ, ମତେ ପଚରେଇ ପାରବେ ମୋର୍ ନମ୍ବରରେ। ଇଟା ଗୁଟେ ଦେଖୁନ୍ କେତେ ବଢ଼ିଆ ଲାଗୁଛେ ପର୍ପଲ୍ କଲର୍ ଉପରେ, ଲାଇଟ୍, ପୁରା ଲାଇଟ୍ କଲର୍, ମାନେ ଡବଲ୍ ସାଇନିଂ ମାରୁଛେ ଇ ସମ୍ବଲପୁରୀ ଶାଢ଼ୀଟା ବି। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଇଟା ବି ଦେଖୁନ୍, ପୁରା ସବଟା ଡିଜାଇନ୍ ଉପରେ ଆପଣମାନେ ମେରୁନ୍ କଲର୍ ପାଇଯିବେ ଆଉ ମଠା କଲର୍ ପାଇଯିବେ, ଡବଲ୍ କଲର୍, କଲର୍ କମ୍ବିନେସନ୍ ଉପରେ ଆଏବା। ଦେଖୁନ୍ କେତେ ବଢ଼ିଆ କଲେକ୍ସନ୍‌ଟେ ଯେ। ଏତ୍କି ଲୋ ପ୍ରାଇସ୍‌ର ସମ୍ବଲପୁରୀ ଶାଢ଼ୀ ପୁରା ଅଫିସିଆଲ୍ ସମ୍ବଲପୁରୀ ଶାଢ଼ୀ ବାଗି ଲାଗୁଛେ। ଆଜିର ଶାଢ଼ୀମାନେ ବହୁତ ବଢ଼ିଆ। ଦେଖୁନ୍, ଆପଣମାନେ ଦେଖୁଥିବେ କେତେ ବଢ଼ିଆ ଲାଗୁଛେ। ଇଟା ବି ଗୁଟେ ଦେଖୁନ୍, ବେବି ପିଙ୍କ କଲର୍ ଉପରେ ଆଉ ରେଡ୍ କଲର୍ ଉପରେ କୋଣାର୍କ ଡିଜାଇନ୍, ଚକ୍ର ଡିଜାଇନ୍ ହେଇଛେ। ଇଟା ଗୁଟେ ବି ଲୋ ପ୍ରାଇସ୍‌ରେ। ଇଟା ଦେଖୁନ୍, ଗୁଟେ ଗ୍ରୀନ୍ କଲର୍ ଉପରେ ଆଉ ରାମା ଗ୍ରୀନ୍ କଲର୍ ଉପରେ ଆସିଯିବା, ଲାଇଟ୍ ରାମା ଗ୍ରୀନ୍ କଲର୍ ଉପରେ। ଇଟା ଗୁଟେ ବି ବଢ଼ିଆ କଲେକ୍ସନ୍‌ଟେ ଦେଖୁନ୍। ଇଟା ଆପଣମାନେ ପାଇଯିବେ ତାର ଆଁଚଲଟା ବ୍ଲାକ୍ କଲର୍‌ର। ଦେଖୁନ୍, ଫୁଲ୍ ଡିଜାଇନ୍ ପୁରା ଝୁଟି ଡିଜାଇନ୍ ହେଇଛେ। ଇଟା ଗୁଟେ ଦେଖୁନ୍ ବଢ଼ିଆ କଲେକ୍ସନ୍‌ଟେ, ଅରେଞ୍ଜ କଲର୍ ଉପରେ ଆଉ ବ୍ଲାକ୍ କଲର୍ ଉପରେ ପୁରା ହାଫ୍ ହାଫ୍ ଡିଜାଇନ୍ ଆସବା। ଇ କଲେକ୍ସନ୍‌ଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଇ ସମ୍ବଲପୁରୀ ଶାଢ଼ୀଟା ବି ପୁରା ଅଫିସିଆଲ୍ ସମ୍ବଲପୁରୀ ଶାଢ଼ୀ ହେଇଛେ, କେତେ ବଢ଼ିଆ ଲାଗୁଛେ। ଅଫିସରେ ବି ଆପଣମାନେ ଡେଲି ୟୁଜ୍ କରିକିନା ଯାଇପାରବେ। ଏଇଟା ଦେଖୁନ୍, ଗ୍ରୀନ୍ କଲର୍ ଆଉ ରେଡ୍ କଲର୍, କଲର୍ କମ୍ବିନେସନ୍ ଉପରେ ପୁରା ସବଟା ଡିଜାଇନ୍ ଉପରେ ପଡ଼ିଛେ ଇ ସମ୍ବଲପୁରୀ ଶାଢ଼ୀ। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଇ କଲେକ୍ସନ୍‌ଟା ବି। ପୁରା ୟୁନିକ୍ କଲେକ୍ସନ୍‌ଟେ, ବଢ଼ିଆ ଲାଗଲା ଇ କଲେକ୍ସନ୍‌ଟା ବି। ଏଇଟା ଦେଖୁନ୍, ପୁରା ସବଟା ଡିଜାଇନ୍ ଉପରେ ଫୁଲ୍ ବଡି ସବଟା ପାଇଯିବେ। ଆଉ ଗ୍ରୀନ୍ କଲର୍ ଉପରେ ଆଉ ରେଡ୍ କଲର୍ ଉପରେ ପାଇଯିବେ ବର୍ଡର। ଦେଖୁନ୍, ପୁରା ହାଫ୍ ହାଫ୍ ଡିଜାଇନ୍ ଉପରେ ଆସିଯିବା ଇ ସମ୍ବଲପୁରୀ ଶାଢ଼ୀ ବି। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଇ କଲେକ୍ସନ୍‌ଟା ବି, ପୁରା ୟୁନିକ୍ କଲେକ୍ସନ୍‌ଟେ। ଏଇଟା ବି ଦେଖୁନ୍, ରେଡ୍ କଲର୍ ଆଉ ବ୍ଲାକ୍ କଲର୍, କଲର୍ କମ୍ବିନେସନ୍ ଉପରେ ଆସିଯିବା ଇ ସମ୍ବଲପୁରୀ ଶାଢ଼ୀଟା। କେତେ ବଢ଼ିଆ ଲାଗୁଛେ ଦେଖୁନ୍। ପୁରା ଲୋ ପ୍ରାଇସ୍‌ର ସମ୍ବଲପୁରୀ ଶାଢ଼ୀମାନେ ବି ପୁରା ବହୁତ ଦାମକିଆ ଶାଢ଼ୀ ବାଗି ଲାଗୁଛେ। ଏଇଟା ବି ଦେଖୁନ୍, ପୁରା ଦିଲ୍ ଡିଜାଇନ୍ ଉପରେ ହେଇକି କେତେ ବଢ଼ିଆ ଲାଗୁଛେ, ମୟୂର ଡିଜାଇନ୍ ହେଇଛେ। ଆମର ବେବି ପିଙ୍କ କଲର୍ ଉପରେ ଆଉ ରେଡ୍ କଲର୍, କଲର୍ କମ୍ବିନେସନ୍ ଉପରେ ଆଏବା। ଇ ସମ୍ବଲପୁରୀ ଶାଢ଼ୀଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ, ସୁନ୍ଦର କଲେକ୍ସନ୍‌ଟେ। ଏଇଟା ବି ଦେଖୁନ୍, ଡବଲ୍ କଲର୍, କଲର୍ କମ୍ବିନେସନ୍ ଉପରେ ସବଟା ଡିଜାଇନ୍ ଉପରେ ଆଏବା। ଇ ସମ୍ବଲପୁରୀ ଶାଢ଼ୀଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଇ କଲେକ୍ସନ୍‌ଟା ପୁରା ୟୁନିକ୍ କଲେକ୍ସନ୍‌ଟେ, ବଢ଼ିଆ ଲାଗୁଛେ। ତାର କଲର୍ କମ୍ବିନେସନ୍‌ଟା ସୁନ୍ଦର ଲାଗୁଛେ। ଏଇଟା ତ ଦେଖୁନ୍, ପୁରା ଡିଜାଇନର, ପୁରା ଘର ଡିଜାଇନ୍, ସବଟା ଡିଜାଇନ୍ ହେଇକରି ପୁରା ରାମା ଗ୍ରୀନ୍ କଲର୍ ଉପରେ ଆଏବା। ପୁରା ଫୁଲ୍ ବଡିଟା ପୁରା ଗୁଟେ କଲର୍ ହିଁ ଆସବା। ଆଉ ଆପଣମାନେ ଏଇଥିରେ ବର୍ଡର ପାଇଯିବେ ରେଡ୍ କଲର୍। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଇ କଲେକ୍ସନ୍‌ଟା ବି। ଏଇଟା ଦେଖୁନ୍, ପର୍ପଲ୍ କଲର୍ ଉପରେ ଆଉ ଆମର ଇ ବେବି ପିଙ୍କ କଲର୍ ଉପରେ ଆସିଯିବା ଡବଲ୍ କଲର୍, କଲର୍ କମ୍ବିନେସନ୍ ଉପରେ ଇ ବଢ଼ିଆ ସମ୍ବଲପୁରୀ ଶାଢ଼ୀଟେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଇ କଲେକ୍ସନ୍‌ଟା ବି, କେତେ ସୁନ୍ଦର କଲେକ୍ସନ୍‌ଟେ ଦେଖୁନ୍, ବହୁତ ବଢ଼ିଆ କଲେକ୍ସନ୍‌ଟେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଏଇଟା ତ ଦେଖୁନ୍, ପୁରା ଯନ୍ତ୍ର ଡିଜାଇନ୍ ହେଇଛେ ପୁରା ଫୁଲ୍ ବଡିରେ। ଆଉ ଆମର ଏଇ ଡବଲ୍ କଲର୍, କଲର୍ କମ୍ବିନେସନ୍ ଉପରେ ଆଏବା ଏଇ ସମ୍ବଲପୁରୀ ଶାଢ଼ୀଟା ବି। ଦେଖୁନ୍, ବେବି ପିଙ୍କ କଲର୍ ଉପରେ ଆଉ ରେଡ୍ କଲର୍, କଲର୍ କମ୍ବିନେସନ୍ ଉପରେ ଆଏବା। ଦେଖୁନ୍ ବଢ଼ିଆ ଲାଗୁଛେ। ଏଇଟା ଦେଖୁନ୍, ପୁରା ସବଟା ଡିଜାଇନ୍ ଉପରେ ପୁରା ସବଟା, କେତେ ବଢ଼ିଆ ସୁନ୍ଦର କଲେକ୍ସନ୍‌ଟେ। ସବଟା ଡିଜାଇନ୍, କୋଣାର୍କ ଚକ୍ର ଡିଜାଇନ୍ ବି ପାଇଯିବେ ଆପଣମାନେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଇ କଲେକ୍ସନ୍‌ଟା ବି, କେତେ ୟୁନିକ୍ କଲେକ୍ସନ୍‌ଟେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଇଟା ଦେଖୁନ୍, ପୁରା ଡବଲ୍ କଲର୍, କଲର୍ କମ୍ବିନେସନ୍ ଉପରେ ଆମର ଇ ବଟରଫ୍ଲାଏ ମାନେ ପ୍ରଜାପତି ଡିଜାଇନ୍ ହେଇଛେ। ଆଉ ରେଡ୍ କଲର୍ ଆଉ ବେବି ପିଙ୍କ କଲର୍ ଉପରେ ପାଇଯିବେ ଇ ସମ୍ବଲପୁରୀ ଶାଢ଼ୀଟା ବି। ବହୁତ ଲୋ ପ୍ରାଇସ୍‌ରେ ଆପଣମାନଙ୍କୁ ମିଲିଯିବା। ଦେଖୁନ୍ ବଢ଼ିଆ କଲେକ୍ସନ୍‌ଟେ। ଏଇଟା ବି ଦେଖୁନ୍, ସବଟା ଡିଜାଇନ୍ ଉପରେ ରେଡ୍ କଲର୍ ଆଉ ମେରୁନ୍ କଲର୍, କଲର୍ କମ୍ବିନେସନ୍ ଉପରେ ଆସିଯିବା। ମେରୁନ୍ କଲର୍ ଉପରେ ଆପଣମାନେ ପାଇଯିବେ ତାର ଆଁଚଲ୍ ଆଉ ବର୍ଡରରେ ଦେଖୁନ୍, ପୁରା ମାନେ ଧଡ଼ି ସବଟା ଉପରେ ଅଛେ, କେତେ ବଢ଼ିଆ ଲାଗୁଛେ ଇ ସମ୍ବଲପୁରୀ ଶାଢ଼ୀଟା। ଏଇଟା ବି ଦେଖୁନ୍, ରେଡ୍ କଲର୍ ଆଉ ଗ୍ରୀନ୍ କଲର୍ ଉପରେ ଆଏବା ଇ ସମ୍ବଲପୁରୀ ଶାଢ଼ୀଟା। ମେରୁନ୍ କଲର୍ ଉପରେ ପାଇଯିବେ ତାର ଆଁଚଲଟା। ଦେଖୁନ୍, ଆଉ ବର୍ଡରଟା ବି ତାର ଆପଣମାନେ ରେଡ୍ କଲର୍ ହିଁ ପାଇବେ। ବଢ଼ିଆ କଲେକ୍ସନ୍‌ଟେ। ଏଇଟା ତ ଦେଖୁନ୍, ପୁରା ରାନୀ ପିଙ୍କ କଲର୍ ଉପରେ, ତାର ସାଙ୍ଗେ ଆମର ହରିଣ ଡିଜାଇନ୍ ଆଉ ନେଭି ବ୍ଲୁ କଲର୍ ଉପରେ ଆଏବା। ଇ ସମ୍ବଲପୁରୀ ଶାଢ଼ୀଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ, ପୁରା କଲର୍ କମ୍ବିନେସନ୍ଟା ବହୁତ ସୁନ୍ଦର ଲାଗୁଛେ। ଦେଖୁନ୍ କେତେ ବଢ଼ିଆ, ପୁରା ଡେଲି ୟୁଜ୍ କରବାର୍ ଲାଗି ବହୁତ ବଢ଼ିଆ ଲାଗଲା। ଇଟା ଦେଖୁନ୍, ଆମର୍ ବ୍ଲାକ୍ କଲର୍ ଉପରେ ଆଉ ରେଡ୍ କଲର୍ କଲର୍ କମ୍ବିନେସନ୍ ଉପରେ ଆଏବା। ବ୍ଲାକ୍ କଲର୍ ଉପରେ ସବଟା ଡିଜାଇନ୍ ଉପରେ ପଡ଼ିଛେ, ବହୁତ ବଢ଼ିଆ। ଦେଖୁନ୍ ବଡି ସାରା ଆଉ ଆପଣମାନେ ରେଡ୍ କଲର୍ ଉପରେ ତାର ବର୍ଡର ପାଇଯିବେ ଆଉ ରେଡ୍ କଲର୍ ତାର ମାନେ ଆମର୍ ଆଞ୍ଚଲ୍ ପାଇଯିବେ। ଇଟା ଦେଖୁନ୍, ବହୁତ ସୁନ୍ଦର କଲେକ୍ସନ୍ଟେ, ବଢ଼ିଆ ଲାଗଲା ଇ କଲେକ୍ସନ୍ଟା ବି। ପ୍ରଜାପତି ଡିଜାଇନ୍, ଦିଲ୍ ଡିଜାଇନ୍ ହେଇକିରି ଅଛେ। ଇ ସମ୍ବଲପୁରୀ ଶାଢ଼ୀଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଇ କଲେକ୍ସନ୍ଟା ବି ବହୁତ ଦେଖୁନ୍ ପୁରା ୟୁନିକ୍ କଲେକ୍ସନ୍ଟେ, ବହୁତ ବଢ଼ିଆ। ନେକ୍ସଟ ଦେଖମା ଆମେ, ଇଟା ଏକ ଫୁଲିଆ ସମ୍ବଲପୁରୀ ମିକ୍ସ ପାଟ ମିନି ବୁଟି ଆମର। ଇଟା ଦେଖୁନ୍, ମେରୁନ୍ କଲର୍ ଉପରେ ଆଉ ଆମର ବ୍ଲାକ୍ କଲର୍ ଉପରେ ଆଏବା। ଇଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଇ କଲର୍ କମ୍ବିନେସନ୍ଟା ବହୁତ ସୁନ୍ଦର କଲେକ୍ସନ୍ଟେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଇ ସମ୍ବଲପୁରୀ ମିକ୍ସ ପାଟଟା। ଆପଣମାନେ ତାର ଆଞ୍ଚଲଟା ଦେଖୁଥିବେ, ପୁରା ବହୁତ ବଢ଼ିଆ ଫୁଲ୍ ପଡ଼ିଛେ କୋଣାର୍କ ଚକ୍ର ଡିଜାଇନ୍ ହେଇକି। ଦେଖୁନ୍, ଇଟା ତାର ଆଞ୍ଚଲର କାମ। ବ୍ଲାଉଜ ପିସ୍ ଆପଣମାନେ ଏଥିରେ ବ୍ଲାକ୍ କଲର୍ ପଲେଇ ଆସବା। ଦେଖୁନ୍, ବଢ଼ିଆ ଲାଗଲା। ଏଇଟା ଦେଖୁନ୍, ଏକ ଫୁଲିଆ ସମ୍ବଲପୁରୀ ମିକ୍ସ ପାଟ ରାନୀ ପିଙ୍କ କଲର୍ ଉପରେ, ମାନେ ରାନୀ କଲର୍ ଉପରେ ଆସିଯିବା ଇ ସମ୍ବଲପୁରୀ ଶାଢ଼ୀଟା। ଆଉ ଦେଖୁନ୍, ଆଞ୍ଚଲଟା ପୁରା ସବଟା ଡିଜାଇନ୍ ଉପରେ ଆଏବା। କେତେ ବଢ଼ିଆ ଲାଗୁଛେ ଇ କଲେକ୍ସନ୍ଟା ବି ଦେଖୁନ୍, ପୁରା ୟୁନିକ୍ କଲେକ୍ସନ୍ଟେ। ବହୁତ ବଢ଼ିଆ ଲାଗୁଛେ ଇ କଲେକ୍ସନ୍ଟା ବି। ଦେଖୁନ୍ କେତେ ସୁନ୍ଦର କଲେକ୍ସନ୍ଟେ, ପୁରା ବଢ଼ିଆ ଲାଗୁଛେ। ଏକ ଫୁଲିଆ ସମ୍ବଲପୁରୀ ମିକ୍ସ ପାଟ ଏଇଟା। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ବ୍ଲାଉଜ ପିସ୍ ବି ଏଥିରେ ବ୍ଲାକ୍ କଲର୍ ଆଏବା। ଏଇଟା ଦେଖୁନ୍, ମିନି ବୁଟି ସମ୍ବଲପୁରୀ ଧଡ଼ି, ମାନେ ବହୁତ ସୁନ୍ଦର ଫୁଲ୍ ଧଡ଼ିରେ ପାଇଯିବେ। ଏଇଟା ଗୋଟେ ରାନୀ କଲର୍ ସମ୍ବଲପୁରୀ, ମାନେ ପିଙ୍କ ରାନୀ କଲର୍ ଉପରେ ଆଏବା। ଆଉ ଏଥିରେ ଆଞ୍ଚଲଟା ଆସିଯିବା, ଏଥିରେ ଆପଣମାନେ ପାଇଯିବେ, ମେରୁନ୍ କଲର୍ ଉପରେ ଆଏବା ଏଥିରେ ଆଞ୍ଚଲଟା। ଦେଖୁନ୍, ତାର ଆଞ୍ଚଲର କାମ ଦେଖୁନ୍ କେତେ ବଢ଼ିଆ ଲାଗୁଛେ, ପୁରା ଅରିଜିନାଲ୍ ପାଟ ବାଗି ଲାଗୁଛେ। ଦେଖୁନ୍। ଏଥିରେ ଆପଣମାନେ ବ୍ଲାଉଜ ପିସ୍ ବି ମେରୁନ୍ କଲର୍ ଉପରେ ପାଇଯିବେ। ଦେଖୁନ୍, ବଢ଼ିଆ ଲାଗୁଛେ। ଏଇଟା ବି ଆଉ ଗୋଟେ ଦେଖୁନ୍, ମିନି ବୁଟି ସମ୍ବଲପୁରୀ ମିକ୍ସ ପାଟ, ମେରୁନ୍ କଲର୍ ଉପରେ ଆଉ ବ୍ଲାକ୍ କଲର୍ ଉପରେ ଆଏବା ଇ ସମ୍ବଲପୁରୀ ମିକ୍ସ ପାଟଟା। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ସରି, ମେରୁନ୍ କଲର୍ ଉପରେ ଆଉ ଆମର ପୁରା ରାନୀ ପିଙ୍କ କଲର୍ ଉପରେ, ରାନୀ କଲର୍ ଉପରେ ଆସିଯିବା ତାର ଆଞ୍ଚଲଟା। ଦେଖୁନ୍, ବଢ଼ିଆ ଲାଗୁଛେ କଲର୍ କମ୍ବିନେସନ୍ଟା ଆମର ପୁରା ରାନୀ କଲର୍ ଉପରେ। ଦେଖୁନ୍, ବଢ଼ିଆ ଲାଗୁଛେ ଇ କଲେକ୍ସନ୍ଟା ବି, କେତେ ବଢ଼ିଆ। ଏଇଟା ଦେଖୁନ୍, ଗୋଟେ ସବଟା ଡିଜାଇନ୍ ଉପରେ ରାମା ଗ୍ରୀନ୍ ଆଉ black colour, maroon colour colour combination ଉପରେ ଇ ସମ୍ବଲପୁରୀ ମିକ୍ସ ପାଟଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଇ କଲେକ୍ସନ୍ଟା ବି ବଢ଼ିଆ ଲାଗୁଛେ ଆପଣମାନଙ୍କୁ। ଦେଖୁନ୍ କେତେ ବଢ଼ିଆ କଲେକ୍ସନ୍ଟେ ଯେ, ପୁରା ୟୁନିକ୍ କଲେକ୍ସନ୍ଟେ, ଦେଖବାର୍ କେ ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ବହୁତ ବଢ଼ିଆ କଲେକ୍ସନ୍ଟେ ପୁରା। ଏଇଟା ପୁରା ସବଟା ଡିଜାଇନ୍ ପୁରା ଫୁଲ୍ ବଡିରେ ପାଇଯିବେ। ଆଉ ଏଥିରେ ମେରୁନ୍ କଲର୍ ଉପରେ ଆଏବା ତାର ବ୍ଲାଉଜ ପିସ୍ଟା ଆଉ ମେରୁନ୍ କଲର୍ ଉପରେ ବର୍ଡର ଆଉ ଆଞ୍ଚଲ ଆଏବା। ଏଇଟା ଦେଖୁନ୍, ରାନୀ କଲର୍ ଉପରେ, ପିଙ୍କ ରାନୀ କଲର୍ ଉପରେ ଆଉ ବ୍ଲାକ୍ କଲର୍ ଉପରେ ପାଇଯିବେ ଇ ସମ୍ବଲପୁରୀ ମିକ୍ସ ପାଟଟା। ଦେଖୁନ୍, ପୁରା ଫୁଲ୍ ବଡିରେ ଏଇଟା ବି ପୁରା ସବଟା ଡିଜାଇନ୍ ଉପରେ ପାଇଯିବେ। ଦେଖୁନ୍, ବଢ଼ିଆ ଲାଗୁଛେ, ତାର କଲର୍ କମ୍ବିନେସନ୍ଟା ବହୁତ ସୁନ୍ଦର ଲାଗୁଛେ। ଅଫିସିଆଲ ମାନେ ଗୋଟେ ସମ୍ବଲପୁରୀ ମିକ୍ସ ପାଟଟେ ଏଇଟା। ଦେଖୁନ୍ କେତେ ବଢ଼ିଆ କଲେକ୍ସନ୍ଟେ, ବହୁତ ବଢ଼ିଆ ଲାଗଲା ଇ କଲେକ୍ସନ୍ଟା ବି। ଆପଣମାନଙ୍କୁ କେନ୍ତା ଲାଗଲା ଇ କମେଣ୍ଟରେ ସିଓର ଜନାବେ। ଦେଖୁନ୍, ମତେ ତ ବହୁତ ବଢ଼ିଆ ଲାଗୁଛେ ଇ କଲେକ୍ସନ୍ଟା। ଦେଖୁନ୍, ଏଇଟା ଗୋଟେ ବି ଦେଖୁନ୍, ପୁରା ବହୁତ ସୁନ୍ଦର କଲେକ୍ସନ୍ଟେ। ରେଡ୍, ସରି, ବ୍ଲାକ୍ କଲର୍ ଉପରେ ଆମର ଗୋଲ୍ଡେନ୍ ଲାଇଟ୍ କଲର୍ ଉପରେ ଆସିଯିବା, ବହୁତ ସୁନ୍ଦର କଲେକ୍ସନ୍ଟେ। ଦେଖୁନ୍, ଏଇଟା ଗୋଟେ ବି ମିକ୍ସ ପାଟ ଏ, ବହୁତ ସୁନ୍ଦର ଲାଗୁଛେ ଇ କଲେକ୍ସନ୍ଟା ବି। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ସମ୍ବଲପୁରୀ ମିକ୍ସ ପାଟଟେ ଏ, ବହୁତ ବଢ଼ିଆ କଲେକ୍ସନ୍ଟେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏ ବ୍ଲାକ୍ କଲର୍ ଉପରେ ତାର ଆଞ୍ଚଲ ପାଇଯିବେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ବହୁତ ବଢ଼ିଆ ଲାଗୁଛେ ଇ କଲେକ୍ସନ୍ଟା ବି ସୁନ୍ଦର। ଏଇଟା ତାର ବ୍ଲାଉଜ ପିସ୍ ୱାର୍କ ପାଇଯିବେ ଆପଣମାନେ। ଏଇଟା ଦେଖୁନ୍, ବହୁତ ସୁନ୍ଦର ବଙ୍କେଇ ସମ୍ବଲପୁରୀ ମିକ୍ସ ପାଟ, ବହୁତ ବଢ଼ିଆ କଲେକ୍ସନ୍ଟେ। ଦେଖୁନ୍, ରାନୀ ପିଙ୍କ କଲର୍ ଉପରେ ଆଉ ଆମର୍ ମେରୁନ୍ କଲର୍ ଉପରେ ତାର ଆଞ୍ଚଲ ଆସିଯିବା। ଦେଖୁନ୍, ବଢ଼ିଆ ଲାଗୁଛେ ତାର ଆଞ୍ଚଲର କାମଟା, କେତେ ସୁନ୍ଦର ଲାଗୁଛେ, କେତେ ସୁନ୍ଦର କଲେକ୍ସନ୍ଟେ। ଦେଖୁନ୍, ପୁରା ବହୁତ ବଢ଼ିଆ କାମ ହେଇଛେ ତାର ଫୁଲ୍ ବଡିରେ। ଦେଖୁନ୍ କେତେ ସୁନ୍ଦର ଫୁଲ୍ ପଡ଼ିଛେ, ବଢ଼ିଆ ଲାଗୁଛେ କଲର୍ କମ୍ବିନେସନ୍ଟା ତାର, କେତେ ବଢ଼ିଆ ପୁରା ଫିନିସିଂ କାମ, ପୁରା ବାନ୍ଧ କାମ ଉପରେ ଆସବା। ଏଇଟା ବି ଦେଖୁନ୍, ଗୋଟେ ଲାଇଟ୍ କଲର୍ ଉପରେ, ମେରୁନ୍ କଲର୍ ଉପରେ ଆମର ଏ ବଙ୍କେଇ ସମ୍ବଲପୁରୀ ମିକ୍ସ ପାଟ। ଏଇଟା ବି ଦେଖୁନ୍, ପୁରା ବହୁତ ସୁନ୍ଦର କଫି କଲର୍ ଟାଇପ୍‌ର ତାର ଆଞ୍ଚଲ ହେବା, ପୁରା ଗର୍ଜସ୍ କଲର୍‌ଟେ, ବହୁତ ବଢ଼ିଆ କଲର୍‌ଟେ ଏଇଟା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଲାଗୁଛେ। ଆଉ ସୁନ୍ଦର କଲେକ୍ସନ୍, ପିନ୍ଧବାର୍ କେ ବି ବହୁତ ସୁନ୍ଦର ଲାଗ୍‌ବା, ଯେ ବି ପିନ୍ଧିଥିବା ବହୁତ ସୁନ୍ଦର ଲାଗବେ। ଦେଖୁନ୍ କେତେ ସୁନ୍ଦର ତାର ଆଞ୍ଚଲର କାମ, ମୟୂର ଆଞ୍ଚଲ, ଆମ୍ବ କଷି ଆଁଚଲ୍ ଡିଜାଇନ୍‌ରେ ଅଛେ। ଏଟା ତାର ବ୍ଲାଉଜ୍ ପିସ୍‌ଟା ଦେଖୁନ୍, ଆସିଯିବା ଏଥିରେ। ଦେଖୁନ୍, ବଢ଼ିଆ ଲାଗୁଛେ। ଏଇଟା ବି ଗୁଟେ ସମ୍ବଲପୁରୀ, ବଙ୍କାଇ ସମ୍ବଲପୁରୀ ମିକ୍ସ ପାଟ, ଯେନ୍ଟା କି ଆମର୍ ରେଡ୍ କଲର୍ ଉପରେ ଆଉ ମେରୁନ୍ କଲର୍ ଉପରେ ଆଏବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ, କେତେ ସୁନ୍ଦର କଲେକ୍ସନ୍‌ଟେ, ବଢ଼ିଆ ଲାଗୁଛେ। ଏଇଟା ବି ସେମ୍, ଆମର୍ ସେମ୍ ଡିଜାଇନ୍ ଆଁଚଲ୍‌ରେ ଆଏବା, ତାର କଲର୍ ଅପସନ୍ ଏଇଟା ଅଲଗା ଅଲଗା ଆସିଛେ। ଦେଖୁନ୍, ମୟୂର ଆଁଚଲ୍ ଆଉ ଆମ୍ବ କଷି ଡିଜାଇନ୍ ଆଁଚଲ୍‌ରେ ପଲେଇ ଆସିଛେ। ଦେଖୁନ୍, ଏଇଟା ରେଡ୍ କଲର୍ ଆଉ ପୁରା ଗାଢ଼ା ମେରୁନ୍ କଲର୍ ଉପରେ ପୁରା ପାଇଯିବେ, ପୁରା ଡିପ୍‌ରେ ମେରୁନ୍ କଲର୍ ଉପରେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ତାର ବ୍ଲାଉଜ୍ ପିସ୍‌ଟା ପୁରା ବି ଡିପ୍ ରାନୀ ମାନେ ମେରୁନ୍ କଲର୍‌ରେ ଆସ୍‌ବା। ଏଇଟା ବି ଗୁଟେ ଲାଇନିଂ କାମ ହେଇଛେ, ବଢ଼ିଆ ଲାଗ୍‌ବା। ଏଇଟା ବି ଗୁଟେ ଦେଖୁନ୍, ରାନୀ ପିଙ୍କ କଲର୍ ଉପରେ ଆଉ ଆମର୍ ପୁରା ହାଇ ପ୍ରାଇସ୍‌ର ସମ୍ବଲପୁରୀ ଶାଢ଼ୀରୁ ଲୋ ପ୍ରାଇସ୍ ତକ୍ ଆଜିର କଲେକ୍ସନ୍ ମାନେ ଆଏ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଇଟା ଗୁଟେ ବି ବଙ୍କେଇ ସମ୍ବଲପୁରୀ ମିକ୍ସ ପାଟ ଆଏ। ଦେଖୁନ୍, ବଢ଼ିଆ ଲାଗୁଛେ। ଇ କଲର୍ କମ୍ବିନେସନ୍‌ଟା ବି ବହୁତ ସୁନ୍ଦର କଲେକ୍ସନ୍‌ଟେ। ଦେଖୁନ୍, ବଢ଼ିଆ ଲାଗୁଛେ ଇ କଲେକ୍ସନ୍‌ଟା ବି। କେତେ ସୁନ୍ଦର କଲେକ୍ସନ୍‌ଟେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଇ କଲେକ୍ସନ୍‌ଟା ବି। ବଢ଼ିଆ ଲାଗଲା, କେତେ ବଢ଼ିଆ ସୁନ୍ଦର କଲେକ୍ସନ୍‌ଟେ। ଏଇଟା ଦେଖୁନ୍, ପୁରା ଫୁଲ୍ ବଡି ବାନ୍ଧ ପାଟ, ସମ୍ବଲପୁରୀ ମିକ୍ସ ପାଟ, ବହୁତ ସୁନ୍ଦର ପାଟଟେ। ଦେଖୁନ୍, ଡବଲ୍ କଲର୍ ଉପରେ ଅଛେ ଏଇଟା। ଆମର୍ ଏଥିରେ କିଛି ମାନେ ଆମର୍ ଏଇ ସୂତାର କାମ କିଛି ବାହାରିବାର କିଛି ପ୍ରୋବ୍ଲେମ୍ ନାଇଁ। ଏଇଟା ପୁରା ଫୁଲ୍ ବଡିରେ ବାନ୍ଧ ଅଛେ। ଦେଖୁନ୍, ଇ ସମ୍ବଲପୁରୀ ମିକ୍ସ ପାଟଟା ବି ବଢ଼ିଆ ଲାଗୁଛେ, ଡବଲ୍ କଲର୍ କମ୍ବିନେସନ୍ ଉପରେ ଅଛେ। ଦେଖୁନ୍, ବଢ଼ିଆ ଲାଗୁଛେ। ପୁରା ରାନୀ କଲର୍ ଉପରେ ଆଉ ରେଡ୍ କଲର୍ ଉପରେ ଆଏବା ଇ ସମ୍ବଲପୁରୀ ମିକ୍ସ ପାଟଟା। ଏଇଟା ତାର ଆଁଚଲ୍ ଆଏ। ଦେଖୁନ୍, ଏଇଟା ବି ଦେଖୁନ୍, ପୁରା ଟେରାକୋଟା ଡିଜାଇନ୍ ଫୁଲ୍ ବଡିରେ ପାଇଯିବେ। ଏଇଟା ବି ଫୁଲ୍ ବଡି ବାନ୍ଧ ପାଟ ଆଏ। ଦେଖୁନ୍, ବଢ଼ିଆ ଲାଗୁଛେ ଇ କଲେକ୍ସନ୍‌ଟା ବି। କେତେ ୟୁନିକ୍ କଲେକ୍ସନ୍‌ଟେ ଦେଖୁନ୍। ବ୍ଲୁ କଲର୍ ଉପରେ ତାର ଆଁଚଲ୍ ଆସିଯିବା ଆଉ ଫୁଲ୍ ବଡିରେ ପୁରା ମେରୁନ୍ କଲର୍ ପାଇଯିବେ। ଦେଖୁନ୍, ଫୁଲ୍ ବଡି ପୁରା ବାନ୍ଧ କାମ ଆସ୍‌ବା ଇ ସମ୍ବଲପୁରୀ ମିକ୍ସ ପାଟରେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ କଲେକ୍ସନ୍‌ଟା ବି, ପୁରା ସୁନ୍ଦରଟା। ଏଇଟା ଦେଖୁନ୍, ତାର ବ୍ଲାଉଜ୍ ପିସ୍ ଆଏ। ଆଉ ଏଇଟା ବି ଦେଖୁନ୍, ପୁରା ରାନୀ କଲର୍ ଉପରେ ଆଉ ଗ୍ରୀନ୍ କଲର୍ ଉପରେ ପୁରା ଡବଲ୍ କଲର୍ ସାଇନିଂ ମାରୁଛେ। ଏଇଟା ବି ଫୁଲ୍ ବଡି ପୁରା ବାନ୍ଧ କାମ ହେବା ଆସିଛେ ଏଇଥିରେ। ଏଇଟା ବି ଗୁଟେ ମିକ୍ସ ପାଟ ଆଏ। ଦେଖୁନ୍, ବଢ଼ିଆ ଲାଗୁଛେ। ଇ କଲର୍ କମ୍ବିନେସନ୍‌ଟା ବି ବହୁତ ସୁନ୍ଦର କଲେକ୍ସନ୍‌ଟେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଇ କଲେକ୍ସନ୍‌ଟା ବି। ଆପଣମାନଙ୍କୁ କେନ୍ତା ଲାଗଲା, ଇ କମେଣ୍ଟରେ ସିଓର ଜନାବେ। ଆଜିର ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗୁଛେ ୟା କେନ୍ତା ଲାଗଲା ଯେ, ସମସ୍ତେ ମତେ କମେଣ୍ଟରେ ସିଓର ଜନାବେ। ଦେଖୁନ୍, ଏଇଟା ଗୁଟେ ଦେଖୁନ୍, ପୁରା ମେହେନ୍ଦି କଲର୍ ଉପରେ ଫୁଲ୍ ବଡି ଆସିଯିବା ଟେରାକୋଟା ଡିଜାଇନ୍ ଉପରେ। ଆଉ ଦେଖୁନ୍, ଏଇଟା ବି ଗୁଟେ ବାନ୍ଧ ମିକ୍ସ ପାଟ ଆଏ, ଫୁଲ୍ ବଡିରେ ଆପଣମାନେ ବାନ୍ଧ କାମ ପାଇଯିବେ। ଆଉ ଏଇଟା ତାର ମେରୁନ୍ କଲର୍ ଉପରେ ଆସିଯିବା। ଦେଖୁନ୍, ତାର ଆଁଚଲଟା କେତେ ସୁନ୍ଦର ଲାଗୁଛେ, କେତେ ସୁନ୍ଦର କଲେକ୍ସନ୍‌ଟେ, ବହୁତ ୟୁନିକ୍ କଲେକ୍ସନ୍‌ଟେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ଡବଲ୍ କଲର୍ ସାଇନିଂ ମାରୁଛେ। ଦେଖୁନ୍, ମେରୁନ୍ କଲର୍ ଉପରେ ଏଇଟା ତାର ବ୍ଲାଉଜ୍ ପିସ୍‌ଟା ଆସିଯିବା, ଦେଖିପାରୁଥିବେ। ଏଇଟା ବି ଦେଖୁନ୍, ରେଡ୍ କଲର୍ ଉପରେ ଆଉ ମେରୁନ୍ କଲର୍ ଉପରେ ଆସିଯିବା ଇ ସମ୍ବଲପୁରୀ ମିକ୍ସ ପାଟଟା। ଏଇଟା ବି ପୁରା ଫୁଲ୍ ବଡି ବାନ୍ଧ କାମରେ ଆଏବା। ଦେଖୁନ୍, ବଢ଼ିଆ ଲାଗୁଛେ। ଏଇଟା ତାର ଆଁଚଲର କାମ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ବହୁତ ବଢ଼ିଆ କଲେକ୍ସନ୍‌ଟେ, କେତେ ବଢ଼ିଆ କଲେକ୍ସନ୍‌ଟେ। ଦେଖୁନ୍, ବଢ଼ିଆ ଲାଗୁଛେ। ଇ କଲର୍ କମ୍ବିନେସନ୍‌ଟା ବି ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଇ କଲେକ୍ସନ୍‌ଟା ବି। କେତେ ବଢ଼ିଆ କଲେକ୍ସନ୍‌ଟେ, କେତେ ୟୁନିକ୍ କଲେକ୍ସନ୍‌ଟେ, ବହୁତ ସୁନ୍ଦର ଲାଗୁଛେ। ଏଇଟା ବି ଦେଖୁନ୍, ସବଟା ଡିଜାଇନ୍ ଫୁଲ୍ ବଡି ଉପରେ ରାମା ଗ୍ରୀନ୍ କଲର୍ ଉପରେ ଆଉ ବ୍ଲୁ କଲର୍ ଉପରେ ପାଇଯିବେ ଇ ସମ୍ବଲପୁରୀ ଶାଢ଼ୀଟା ବି। ଆଉ ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, କେତେ ସୁନ୍ଦର କଲେକ୍ସନ୍‌ଟେ ଯେ, ପୁରା ୟୁନିକ୍ କଲେକ୍ସନ୍‌ଟେ। ଇ ସମ୍ବଲପୁରୀ ଶାଢ଼ୀଟା ବି ମାନେ ଆମର ସମ୍ବଲପୁରୀ ମିକ୍ସ ପାଟଟା ବି ମାନେ ବହୁତ ବଢ଼ିଆ ଲାଗଲା। ଦେଖୁନ୍, ଆପଣମାନଙ୍କୁ କେନ୍ତା ଲାଗଲା, ଇ କମେଣ୍ଟରେ ସିଓର ଜନାବେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଇ କଲେକ୍ସନ୍‌ଟା।